ଗୁରୁ ସାକ୍ଷାତ ପରଂ ବ୍ରହ୍ମ ହେ, ତସ୍ମୈ ଶ୍ରୀ ଗୁରବେ ନମଃ ନମଃ। ଜନଗଣ ମନ। ଇହାଦେ କାହାକେ ଡାକଲେ ଶୁନବେ ପିଲା? ବା, ହେଟା ବି ଶୁନି ନାଇଁ ପାରବାର୍। ତାର ମୁଟ ନାଇଁ। ତାର ମୁଟୁ ମୁଟୁ ନାଇଁ। ତାର ଟିକେ ବି ନାଇଁ। ଡାକ ବୋ ସେତାକେ। ସେତାକେ ବୋଲେ କାହାକେ ମାମୁ? ଏ ମା, ଥିନା ଥିନି ନାଗତା ଥିନ। ଛିଡ଼ା ପଟା ନାଇଁ ହବାର ଦନ୍ଦ। ସତେ? ହଏ। ବାବା ଶୁନବେ? ପୁରା ଫିକି ହେବେ। ଇ ମା ତାରି ନାରି ନାରି ତାରି ନାରି ନା। ତାରି ନାରି ନାରି ହେ ତାରି ନା ନା। ତାରି ନାରି ନାରି ତାରି ନାରି ନା, ତାରି ନାରି ନାରି ତାରି ନାରି ନା, ତାରି ନାରି ନାରି ତାରି ନାରି ନା, ନାରି ତାରି ନାରି ନା। ତାରି ମୋ ନାରି ନା, ତାରି ନାରି ନା ନା, ତାରି ନା ନା, ନାରି ନା ନା ଗୋ। ତୁମର ନୀଳ ଚକ୍ର ଉଡୁ ବାନା କରି ଆସୁନା। ମହେଶ ହେ ତୁମର ମହିମା ଭାରି, ଭକ୍ତ ଡାକ ଶୁଣ ଶ୍ରବଣ ଡେରି। ଆଚ୍ଛା ରେ। ମହେଶ ମହେନ୍ଦ୍ର ତନୟପତି, ମହେଶ ମହେନ୍ଦ୍ର ତନୟପତି, ମହାମହିମା ମୋର ଫେଡ଼ ଦୁର୍ଗତି, ମହାସଙ୍କଟେ ପଡ଼ିଛି। ମମ ଦୁଃଖ ହର ହେ ଶିବ ଶଙ୍କର ଭୋଲାନାଥ, ଭୋଲାନାଥ ହେ। ବାବା ଅତି ଆକୁଳେ ଡାକୁଛି ଭୋଲାନାଥ ହେ। ଗଣେଶ ହେ ତୁମର ଗଜବଦନ, ଅଗ୍ରେ ପୂଜା ପାଅ ଦେବ ମଧ୍ୟନ। ବିଦ୍ୟା ଭଣ୍ଡାର କର ମତେ ଦାନ, ବିଦ୍ୟା ଭଣ୍ଡାର କର ମତେ ଦାନ, ତୁମ ପାଦ ତଳେ ମୋର ଶରଣ, ଦିଅ ମତେ ବୁଦ୍ଧି ଜ୍ଞାନ। କରୁଛି ବିନତି ଜଣା ନାହିଁ କିଛି ଗଜାନନ, ଗଜାନନ ହେ। ବାବା ଅତି ଆକୁଳେ ଡାକୁଛି ଗଜାନନ ହେ। ଇମା ନବ ବାକ୍ୟ ଦେବୀ ମୋ ସରସ୍ୱତୀ, କିପରି ବର୍ଣ୍ଣିବି ତୋ ରୂପ କାନ୍ତି? ବୀଣାପାଣି ନାମ ଅଟେ ତ ହରି, ବୀଣାପାଣି ନାମ ଅଟେ ତ ହରି, ବୀଣା ପରି କଣ୍ଠ ଫିଟୁ ମୋ ହରି, ବିଷୟ ରସରେ ପଡୁଅଛି ଥରେ ଭବ ସାଗରେ ସରସ୍ୱତୀ ମା ଭଗବତୀ। ମତେ କୃପା ନେତ୍ରେ ଦେବୁ ଚାହିଁ ସରସ୍ୱତୀ ଗୋ। ନହିଲେ ସଭାରେ ଯିମି ମୁଇଁ ଭାସି ସରସ୍ୱତୀ ଗୋ। ହେ ବାବା ଦିଅ ମୋରେ ଦରଶନ। ତୁମର ନାଁକେ ଜପି ଜପି ରେ ବାବା ଯାଉ ମୋର ଦିନ। ତୁମର ନାଁକେ ଜପି ଜପି ରେ ବାବା ଯାଉ ମୋର ଦିନ। ବାବା, ଶୁନବେ? ପୁରାପୁରି କୁତକୁତେ କରି ବାହାରିବେ। ଓଏ। ମାମୁ ଗୋ। ହଁ, ହଁ। ବୋଲେ ହେନ୍ତା ହେ ବାବା, ପୁରା ଶୁନବେ ତ? ପୁରା ଫିକି ହେବେ। ହେ ଶିବ ଶମ୍ଭୁ ପାର୍ବତୀର ବର। ହେ ଶିବ ଶମ୍ଭୁ ପାର୍ବତୀର ବର, ବାବା ଦିଅ ବରେ ଦରଶନ। ତୁମର ନାଁକେ ଜପି ଜପି ଗୋ ବାବା, ଯାଉ ମୋର ଦିନ। ତୁମର ନାଁକେ ଜପି ଜପି ଗୋ ବାବା, ଯାଉ ମୋର ଦିନ। ହେ ଶିବ ଶମ୍ଭୁ ପାର୍ବତୀର ବର। ହେ ଶିବ ଶମ୍ଭୁ ପାର୍ବତୀର ବର, ବାବା ଦିଅ ବରେ ଦରଶନ। ତୁମର ନାଁକେ ଜପି ଜପି ଗୋ ବାବା, ଯାଉ ମୋର ଦିନ। ତୁମର ନାଁକେ ଜପି ଜପି ଗୋ ବାବା, ଯାଉ ମୋର ଦିନ। ମାମୁ ଗୋ। ବାବା, ଶୁନୁଛ? ଏ ମା, ଟିକେ ଟିକେ ବାହାରୁଛନ୍। ସତେ? ହଏ। ମାମୁ ଗୋ। ସେ ଗୁଟେ ଆଜ୍ଞା ଆସିକରି ହଁ, ହଁ। ବାଣୀ ଭୂମିକାରେ 20 ଟଙ୍କା ଦେଇଛନ୍। ଠିକ୍। ମା ମେଟାକାନୀ ତାଙ୍କର ଦୁଃଖ ନେଇ ସୁଖ ଦେବା ଆନନ୍ଦ କବା। ହରି ବୋଲ। ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ଆନନ୍ଦ କବା। ହରି ବୋଲ। ତାଙ୍କର ଚଲା ବାଟରେ ପୁଷ୍ପ ବୃଷ୍ଟି ହଉ ଆନନ୍ଦ କବା। ହରି ବୋଲ। ଆହୁରି ଏକ ବା। ହଁ, ହଁ, ହରି ହରି ବୋଲ। ବାବା, ଶୁନୁଛ? ହଁ। ସତେ ଗୋ ମାମୁ। ହଏ। ଆର୍ କାଣା ଜାନିଛ ପିଲା? କାଣା ଅଛେ ପୁତା? ତମେ ନାଇଁ ଜାନି? ତାର ମୁଟୁ ମୁଟୁ ନାଇଁ। ତାର ଟିକେ ବି ନାଇଁ। ତାର ମୂଲୁ ମୂଲୁ ନାଇଁ। ବାବା ନି ଧନୀକେ ଦେବ ଧନ, ଅନ୍ଧକୁ ଦେବ ନୟନ, ବିପଦେ ପଡ଼ିଛେ ବାବା, ଡାକ ଶୁଣ ପଞ୍ଚାନନ। ନି ଧନୀକେ ଦେବ ଧନ, ଅନ୍ଧକୁ ଦେବ ନୟନ, ବିପଦେ ପଡ଼ିଛେ ବାବା, ଡାକ ଶୁଣ ପଞ୍ଚାନନ। ହେ ଶିବ ଶମ୍ଭୁ ପାର୍ବତୀର ବର। ହେ ଶିବ ଶମ୍ଭୁ ପାର୍ବତୀର ବର, ବାବା ଦିଅ ବରେ ଦରଶନ। ତୁମର ନାଁକେ ଜପି ଜପି ଗୋ ବାବା, ଯାଉ ମୋର ଦିନ। ତୁମର ନାଁକେ ଜପି ଜପି ଗୋ ବାବା, ଯାଉ ମୋର ଦିନ। ହଇ କି ମାମୁ? ବାବା ଶୁନଲେ? ବାବା ଶୁନବା ତ ଶୁନତେ। ହଏ। ଯେ ତୁମେ ମନ୍ଦିର ଯାଇଛ ପୁତା? ବେଲେ ମହାପୁରେ କାଣା ଜାନିଛ କି ନି? ତମର ମନ୍ଦିରରେ କାଣା ଲାଗ୍ସି ମାମୁ? ମୋର୍ ମନ୍ଦିରେ ତିନଟା ଜିନିଷ ଲାଗ୍ସି। ତିନଟା ଜିନିଷ ବୋଲେ କାଣା ଏ ଗୋ? ଗୁଟେ ରେତା ରୁତି। ହଏ। ଗୁଟେ ଥିପା ଥିପି। ହଁ, ହଁ। ଗୁଟେ ଉଚଲା ଉଚଲି। ବୁଆ, ଇଟା କାଣା ଏ ମାମୁ? ଏ ମା, ରେତା ରୁତି ବେଲେ ଗଞ୍ଜେଇ। ସତେ? ବାବା ଯଦି ଗଞ୍ଜେଇ ଚିଲମେ ମାରଲେ କି ନି? ହଁ, ହଁ। 3 ଘଣ୍ଟା ଶୁଇ ପଡ଼ବେ। ସତେ ଗୋ? ଉଚଲା ଉଚଲି ବେଲେ ଜାନବା? ଉଚଲା ଉଚଲି ବୋଲେ କାଣା ପିଲା? ସେ ଲମାଟା। ହେ ଲମାଟା ବୋଲେ କାଣା ଏ? ଏ ମା, କୋଦେଲ। ସତେ କାଏଁ? ଆ ଥିପା ଥିପି ବେଲେ? ହେ ଥିପା ଥିପି ବେଲେ? ଗୁହରସ। ତୋର ବୁଆରସ। ଗୁହରସ ନି ସେ। ଗୁରସ ହେ। ଓହୋ, ଗୁରସ। ହେ। ହେଟା ଯେ ଟିକେ ଥିପେ ଦେଲୁ। ହଁ, ହଁ। ବା ଟଙ୍ଗ କରି ଉଠବା ନ। ଯେ ମାମୁ ଗୋ। ବାବା ତ ନାଇଁ ଶୁନଲେ। ହଁ। ହତେ କାହାକେ ଡାକଲେ ଶୁନବେ ମାମୁ? ବାବାର ପାଖେ ମା ଅଛନ୍। ସତେ କା? ମା କେ ପରେ ଚେଷ୍ଟା କରମା। ମା ବୋଇଲେ ମୁଇଁ ଗୁଟେ ମା ଏ। ତୁମେ ମା? ହଁ। ତୁମେ ମା ହେଲେ ମୁଇଁ ବାପା। ଇଚ୍ଛା। ବାପା ନି ସେ, ବାବା ଏ। ଓ ବାବା, ସରି। ଆଗୋ! ଓ, ଓ। ଯାହାର ମା ନାଇଁ, ତାର ନା ନାଇଁ ମାମୁ। ମୋର୍ ମା ନି ନ ଯେ ମୁଇଁ ସବକେ ବାପା ବୋଲସି। ସତେ? ଯେ ମାମୁ ଗୋ। ବୋଲେ ହେନ୍ତା ହେଲେ ମା କେ ପିଲା ଡାକଲେ ଶୁନବେ? ପୁରା ଫିକି ହେବେ। ସତେ କାଏଁ? ହେଥିର୍ ଲାଗି ଲୋକ୍ କହେସନ୍। ହେ। ମା ଶୁନସି ଡାକ୍ ଆର୍ ବାପ୍ ଚାହେଁସି ପାପ୍ ପଏଲା। ହେ। ବାବା କେତେ ଗୁଲଗୁଲା ସୁଲସୁଲା ହେଇକରି ଡାକୁଛେଁ। ଆହା। ବାବା ତାର ମୁଟେ ନାଇଁ ଶୁନବା। କାଣ କେ ଶୁନବେ, ଶିକାର ପତର ଖାଇ ଯାଉ। ଆଗୋ! ଓ। ମା କେ ଫିରେ ଚେଷ୍ଟା କର। ମା କେ ଫିରେ ଡାକଲେ ଶୁନବେ? ହଁ। ସତେ କା? ବୋଲେ ହେନ୍ତା ହେଲେ ମା କେ ଡାକବେ? ଏ ମା, ଡାକ ଦିଅ। ମା ଆଦିଶକ୍ତି ମାହେଶ୍ୱରୀ ଗୋ। ମା ଆଦିଶକ୍ତି ମାହେଶ୍ୱରୀ ମା। ଗମ୍ଭୀରାରୁ ବାହାରି, ଗମ୍ଭୀରାରୁ ବାହାରି, ତୋର୍ ଗୁଡ଼ିକେ ଆଇଛେଁ ମୁଡ଼ିଆ ମାରି ମା। ହୋ, ହୋ। ତୋର୍ ଗୁଡ଼ିକେ ଆଇଛେଁ ମୁଡ଼ିଆ ମାରି ଗୋ। ଗମ୍ଭୀରାରୁ ବାହାରି, ଗମ୍ଭୀରାରୁ ବାହାରି। ମା ଶୁନବେ ତ ମାମୁ? ପୁରା ଫିକି ହେବେ। ସତେ କା? ହଁ। ବୋଲେ ହେନ୍ତା ହେଲେ ମା କେ ଫିରେ ଡାକୁଛେଁ। ହଁ। ଯଦି ମା ଶୁନବେ ଭଲ୍ କଥା। ନାଇଁ ଶୁନଲେ ତୁମର ବାଟେ ତୁମେ ଯିବ, ମୋର୍ ବାଟେ ତୁମେ ପଳାବ, ରହେଲା। ମା ଆଦିଶକ୍ତି ମାହେଶ୍ୱରୀ ଗୋ। ମା ଆଦିଶକ୍ତି ମାହେଶ୍ୱରୀ ମା। ଗମ୍ଭୀରାରୁ ବାହାରି, ଗମ୍ଭୀରାରୁ ବାହାରି, ତୋର୍ ଗୁଡ଼ିକେ ଆଇଛେଁ ମୁଡ଼ିଆ ମାରି ଗୋ। ତୋର୍ ଗୁଡ଼ିକେ ଆଇଛେଁ ମୁଡ଼ିଆ ମାରି ମା। ଗମ୍ଭୀରାରୁ ବାହାରି, ଗମ୍ଭୀରାରୁ ବାହାରି, ଗମ୍ଭୀରାରୁ ବାହାରି, ଗମ୍ଭୀରାରୁ ବାହାରି। ମାମୁ ଗୋ। ଓ! ମା ଶୁନୁଛନ୍? ଏ ମା, ମା ଅଧା ବାଟ ଆସିଲେନ। ଅଧା ବାଟ ଆଇଲେନ। ଖାରି ତ ଗଇଛନ୍। ସତେ। ମା ଫେଟ ଫେଟି ଦେଉଛନ୍। ତୋର ବୁଆ ଥି ଯାଉଛନ୍। ମା ମାନେ ଫେଟ ଫେଟି ଦେଇ ଆସନ୍। ସତେ? ଫେଟ ଫେଟି ଦେ ବ୍ରୁଟୁଟୁ, ବ୍ରୁଟୁଟୁ, ବ୍ରୁଟୁଟୁ କରି ଯାଉଛନ୍। ମାମୁ ଗୋ। ଓ! ଆର୍ କାଣା ଜାନିଛ ପିଲା? କାଣା ଛେ ମା? ଆଗୋ ଛୁଆ କାନ୍ଦୁଥିଲେ ମା କେଚି ଆସି କୁଚା କରି ଧରି। ମା ଗୋ ଆ, ହଁ। ଦେଖ ଛାୟା, ଆ ମୋର ମା, ମା ଗୋ ମା, ଦେଖୁଛେଁ ଆ ମୋର ବୁଡ଼ିଲା ଭେଲା। ଆରେ! ଦେଖୁଛେଁ ଆ, ମା ଗୋ ଆ, ଆ ମୋର ମା, ଆ ଗୋ ଆ ମୋର ବୁଡ଼ିଲା ଭେଲା। ଛେଲା! ମାମୁ ଗୋ। ହଁ। ଏନ୍ତା ଗୁଲଗୁଲା ସୁଲସୁଲା ହେଇକରି। ହଏ। ପୁରା ଗୁଟା ମାସ ସାରା ନର୍ ଦଉଛ ମାମୁ। ଏ ମା, ଏଟା ପୁରା ମାସେ 15 ଦିନ ହେଲାନ। ବାବା କେତେବେଲେ କୁତୁ କୁତୁ କୁତୁ। ସତେ କେଁ ମାମୁ? ହାଇ! ସେ ମଶା ଏ। ମାମୁ ଗୋ, ବୋଲେ ମା ଶୁନବେ ତ? ଶୁନବେ। ହେନ୍ତା ଏ? ସେ ଆଉ ଗୁଟେ ଆଜ୍ଞା ଆସିକରି ବାଣୀ ଭୂମିକାରେ 10 ଟଙ୍କା ଦେଇଛନ୍। ମା ମେଟାକାନି ତାଙ୍କର ସପରିବାର ଖୁସିରେ ରଖିଥାଉ, ଆନନ୍ଦ ଦେଖବା। ତାଙ୍କର ଚଲାବାଟରେ ପୁଷ୍ପବୃଷ୍ଟି ହଉ, ଆନନ୍ଦ ଦେଖବା। ତାଙ୍କର ଦୁଃଖ ନେଇ ସୁଖ ଦେଉ, ଆନନ୍ଦ ଦେଖବା। ଆହୁରି ଏକ ବାର। ମା ଗୋ ଆଦି ଶକ୍ତି ମାଘେଶ୍ୱରୀ ସର୍ବଇ ସର୍ବ ମଙ୍ଗଳା। ମା ଗୋ ଆଦି ଶକ୍ତି ମାଘେଶ୍ୱରୀ ସର୍ବଇ ସର୍ବ ମଙ୍ଗଳା। ମା ଗୋ ଆ, ଦେଖୁଛେଁ ଆ ମୋର ବୁଡ଼ିଲା ଭେଲା। ମା ଗୋ ଆ, ଦେଖୁଛେଁ ଆ, ଆ ମୋର ମା, ମୋର ବୁଡ଼ିଲା ଭେଲା। ମାମୁ ଗୋ, ମା ବୋଇଲେ ଅନେକ କିସମର ମା ଅଛନ୍। ହଁ, ହଁ। ମୁଇଁ କେନ୍ ମାକେ ଡାକୁଛେଁ ଜାନିଛ? ଏ ମା, କେନ୍ ମାକେ ଡାକୁଛ ପୁତା? ତୁମେ ସତ୍ୟ ନାଇଁ ଜାନି। ତାର ମୁଟୁ ମୁଟୁ ନାଇଁ। ମାମୁ ଗୋ, ଯେନ୍ ମା କି ହଁ। 10 ମାସ 10 ଦିନ ଗର୍ଭେ ଧରି କରି ଜନ୍ମ କରିଛ। ସେ ମା ଆଦି ଶକ୍ତି ମାହେଶ୍ୱରୀ ସୁରେଶ୍ୱରୀ ମା ଜଗତ ଜନନୀ। ହଁ, ହଁ। ସେ ମାକେ ଡାକୁଛେଁ ମାମୁ। ଏ ମା, ଡାକି ଦିଅ। ଇ କଲି ଯୁଗେ ଯେତ୍କି ବି ନର ନାରୀ ଜନମ ହେଇଛୁ, ସେ ମା ଆମର ଧରତୀ ମାତା, ମା ଜଗତ ଜନନୀ, ମୁଇଁ ସେ ମାକେ ଡାକୁଛେଁ ମାମୁ। ହଁ, ହଁ। ମା ଶୁନବେ ତ? ପୁରା ଠିକ୍ ହେବେ। ସତେ କାଁ? ମା ଗୋ ଗର୍ଭେ ଧରି ଜନ୍ମ କଲୁ, ଛାତି ଚିରି କ୍ଷୀର ଦେଲୁ ଗୋ, ଛାତି ଚିରି କ୍ଷୀର ଦେଲୁ। ମା ଗୋ ଗର୍ଭେ ଧରି ଜନ୍ମ କଲୁ, ଛାତି ଚିରି କ୍ଷୀର ଦେଲୁ ଗୋ, ଛାତି ଚିରି କ୍ଷୀର ଦେଲୁ। ମହାସଙ୍କଟରୁ ମତେ ଉଦ୍ଧାର ନ କର ଭେଲା। ଆଚ୍ଛା। ମହାସଙ୍କଟରୁ ମତେ ଉଦ୍ଧାର ନ କର ଭେଲା। ମା ଗୋ ଆ, ଡାକୁଛେଁ ଆ, ଆ ମୋର ମା, ମୋର ବୁଡ଼ିଲା ଭେଲା। ଆ ଗୋ ଆ, ଡାକୁଛେଁ ଆ, ଆ ମୋର ମା, ମୋର ବୁଡ଼ିଲା ଭେଲା। ଡୁମ୍ବେରା। ଆର୍ ବୁଡ଼ି ଯିବ ଗୋ ମାମୁ, ରହେଲା ଗାଁ ଅଟେ ଆମର ଘର। ମାମୁ ଗୋ, ପିଲା, ଭଲ୍ କରି ସୋର୍ କରବ। ଆଲମାଲ କେନ ଅସୁବିଧା ହେଲେ ପହଞ୍ଚିବ ଗୋ। ହଁ, ହଁ। ସତ୍ୟ ମାମୁ। ଯେ ଆଶା କରମୁ। ଆରେ ନାଁଟା ମୋର ଟେରିନା ଗୋ ମାମୁ। ଟାଇଟେଲଟା କୁମ୍ଭାର। ନାଁଟା ମୋର ଟେରିନା ଗୋ ମାମୁ। ଟାଇଟେଲଟା ଯେ କରିପାରବୁ ଲୋ ମା ବହିନୀ। କାଇଁ ହେଲା ଗୋ? ଭଲା କୁସା କଲା। କେନ୍ତା ହେଲା? କେତେ ଚିକନ ଚାକନ ହେଲା।